ନୋ ଡାଉଟ୍, ପଖାଲ ଦିବସରେ ସବୁନୁ ବେଷ୍ଟ ଖାନା ଖାଇଲି ମୁଇଁ ଆଜି। ହେଲେ ସେ ଆଘର୍ ଲେଖାନ୍ ମା ହାତ ରନ୍ଧାର ଖାନା ଯେତେ ଚେଷ୍ଟା କଲେ ବି କାଣା ବଲାଙ୍ଗୀରେ ମିଲବା? ମୋର୍ ଚାକିରିର ଗୁଟେ ଇମ୍ପୋର୍ଟାଣ୍ଟ କାମଟେ କରବାର ଥିଲା ମତେ ଆଜି। ତ ପହେଲା ମୁଇଁ ସ୍କୁଲକେ ପଲାଲି, ବଟ୍ କାମ ଥିଲା ବିଇଓ ଅଫିସରେ। ତ ଛୁଆଙ୍କୁ ଟିକେ ଭଲସେ ପଢ଼େଇ ପୁଢ଼ାକି ନିଜର ସବୁ ଡକୁମେଣ୍ଟ ରେଡି କରିକି ସେକେଣ୍ଡ ହାଫ୍ ନ ବାହାରଲି ମୁଇଁ ବିଇଓ ଅଫିସକେ। ଯେହେତୁ ମୁଇଁ ମୁନୁଷ ପ୍ରଜାତିରୁ ବିଲଙ୍ଗ କରସି, ମୋର୍ ବି ତମର ମାନଙ୍କର ଲେଖାନ୍ ଗୁଟେ ଫେଭରାଇଟ୍ ଗୁଣ ଅଛେ, ମାନେ ପାସରବାରଟା। ତ ଜେରକ୍ସ ଫେରକ୍ସ କରିକି ଯେନ୍ତା ବାହାରମି ବୋଲୁଛେ, ଏପଟେ ଆମର ରୁଦ୍ର ଆଜ୍ଞାକୁ ଭେଟିଦେଲି। ତ ଆର୍ କାଣା, ତାଙ୍କର ଟିକେ ନାଜାୟଜ ଫାଇଦା ଉଠେଇକିରି ମୋର୍ ସାକ୍ଷୀ ବନେଇଦେଲି। ଆରୁ ସିଗ୍ନେଚର କରି କରି ଯେନ୍ତା ମୁଇଁ ବିଇଓ ଅଫିସକେ ପହଞ୍ଚିଛେ, ଇନ ଟିକେ ଆମର ପୁରୁଣା ମିତ୍ର ମିତ୍ରାଣୀ ମାନଙ୍କ ସାଙ୍ଗେ ଦେଖା ହେଇଗଲା। ଦେନ୍ ଯାଇକି ମୁଇଁ ମୋର୍ ଏଗ୍ରିମେଣ୍ଟ କାମ ସାରିଦେଲି। ଆରୁ ଇ ଏଗ୍ରିମେଣ୍ଟ ଆମକୁ ବର୍ଷକ ଥରେ କରା ପଡୁସି। ଯେହେତୁ ଆମର ରେଗୁଲାର ଘୋଷଣା ହେଇଛେ, ଭଗବାନ କରୁନ୍ ଜଲ୍ଦି କାର୍ଯ୍ୟକାରୀ ହେଇଯାଉ, ଆର ବର୍ଷ ଆଉ ଇନକେ ଆସବାର ନାଇଁ ପଡୁ। ଦେନ୍ ମୁଇଁ ଆସଲା ବେଲକେ ଜାନଲି କି ଆଜି ଆମର ପଖାଲ ଦିବସ ବୋଲିକି। ତ ଆଜି ମୋର୍ ଖାଇବାର କନଫ୍ୟୁଜନ ନାଇଁ ରହେଲା। ନାଇଁ ତ ମୁଇଁ ଡେଲି କନଫ୍ୟୁଜ ରହେସି କାଣା ଖାଇମି ବୋଲିକି। ତ ଡାଇରେକ୍ଟ ମୁଇଁ ଇନୁ ସ୍ପେଶାଲ ପଖାଲ ଭାତ ପ୍ୟାକ୍ କରାଲି ଆରୁ ପଲେଇ ଆସଲି ଘରକେ। ଘରକେ ଆସିକି ତ ପହେଲା ଫ୍ରେଶ ଫାସ୍ ହେଇକି ଲାଗି ପଡଲି ମୁଇଁ ଖୁରି ଖୁଜବାରେ। ଖୁଜି ଖୁଜି ତ ମୋର୍ ମୁଡ୍ ଚକରି ଗଲା ପୁରା। ବଟ୍ ତାକେ ପାଇଲି କେନ୍ ଜାଗାରେ ଦେଖ। ତ ଆଉ ଲେଟ୍ ନାଇଁ କଲି, ଡାଇରେକ୍ଟ ସଫାସଫି କରିକି ବସି ପଡଲି ମୁଇଁ ଖାଇବାର ଲାଗି। ଚାଲ, ମୁଇଁ ତମକେ ଦେଖାଉଛେ ଆମର ବ୍ୟାଚଲର ମାନଙ୍କର ପଖାଲ ଦିବସ। ଏଟା ହେଲା ଖୁରି, ଏଟା ହେଲା ଖାନା, ଏଟା ହେଲା ମେନ୍ ଜିନିଷ ହେ, ଏଟା ବଡ଼ ଜିନିଷ ହେ। ପଖାଳ ଆମର। ହେଲେ ଯାହା କହ ତାହା କହ, ବହୁତ ଦିନ ପରେ କିଛି ଭଲ ଖାନା ଖାଉଛେ। ଆରୁ ଏଟା ୱାନ୍ ଅଫ୍ my favourite ବି। ଖାନା ତ ବହୁତ ବଢ଼ିଆ ଥିଲା ଆଉ ବେଷ୍ଟ ଟେଷ୍ଟ ବି ଥିଲା। ବଟ୍ ଖାଲି ଏତ୍କି କମି ଥିଲା, ଏଟା ମୋର୍ ମାର୍ ହାତ ରନ୍ଧା ନାଇଁ ଥାଏ। ଆରୁ ମୁଇଁ ବହୁତ ଦିନ ହେଲା ତରସୁଛେ ଘରର ଖାନା ଖାଇବାର ଲାଗି। ଭାଇ, ପୁରା ଘର ଭାଇବ୍ ଆସୁଛେ।